ଯଦି ପଢ଼ିବ ବେଦ ପୁଥି, ନିଶ୍ଚୟ ହେବ ସେ ଅସତୀ। କାଣା ସେଟା ଅସତୀ? କାଏଁ ଅସତୀ? ଏ ପିଲା, ଅସତୀ। ଅସତୀ। ବାବୁ ଗୋ। ହଗୋ, ଅଲଗା ଲୋକକେ ବି ମୋର ଘଏତା ବଲବାର ଆସ ବଲବ କାଁ ବୋଲଛେ ତୁମେ? କାଁ ବୋଇଲ? ଆଗୋ, ନବଧା ଭକ୍ତି ପଢ଼ିଛ? କାଁ କରମୁ ଆମେ ନବଧା ଭକ୍ତି? ଆଗୋ, କୀର୍ତ୍ତନ ନାଚିଛ ଯେ ଜାନବ? କେନ୍ ନ ଜାନମୁ ଆମେ? ତୁମେ କାଣା ଜାନବ ଗୋ ମାଇ? ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ମୁଇଁ ଗୁଟେ ଲକ୍ଷ୍ମୀର କଥାଟେ ପଚରାମି। ଆଗୋ ଚାନ୍ଦା ଲୁଣି ବୋଲି ତମକେ ଦେଲି ମୁଇଁ ଘଉଡ଼ାଇ। ବାଲି ବନ୍ଧା ତମେ ମାଇ ଗୋ ରହି ଯାଇ। ଚାନ୍ଦା ଲୁଣି ବୋଲି ତମକେ ମୁଇଁ ଦେଲି ଘଉଡ଼ାଇ। 12 ବର୍ଷ ବାରିବନ୍ଧା ତମେ ରହିଲ ଗୋ ଯାଇ। ସଖା, ଯେତେବେଳେ ଜଗନ୍ନାଥ ବଳରାମ ଚାଣ୍ଡାଲୁଣୀ ବୋଲିକି ଲକ୍ଷ୍ମୀକେ ଘଉଡ଼ି ଦେଲେ, 12 ବର୍ଷ ପର୍ଯ୍ୟନ୍ତ ବାଲିବନ୍ଧା ଧାମରେ ରହିଲେ। ଆଗୋ ମୋର ଧନ। କହ, କହ। ଆଗୋ 12 ବର୍ଷ ପରେ ତୋର ଘରେ ପହଞ୍ଚି, ତୋର ଘରକେ ଗଲି, ତୋର ଘରକେ ଗଲି। ଜଗନ୍ନାଥ ବଳରାମ 12 ବର୍ଷ ପରେ ଲକ୍ଷ୍ମୀଙ୍କର ମନ୍ଦିରକେ ପହଞ୍ଚିଲେ। ହଏ। ଆଗୋ ମୋର ଧନ। କହ, କହ। ଏ ସତେ ଦୂର ପ୍ରବେଶ ହୋଇଲି ତୋର ଗୋ। ଏ ତୁମର ମା ବାପା ହେବେ ମୋର ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ତୁମର ମା ବାପା ହେବେ ମୋର ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। 12 ବର୍ଷ ପରେ ଦରିଦ୍ର ଅବସ୍ଥାରେ ଯେତେବେଳେ ଜଗନ୍ନାଥ ଆର୍ ବଳରାମ ଲକ୍ଷ୍ମୀଙ୍କର ମନ୍ଦିରକେ ପହଞ୍ଚିଲେ, ଜଗନ୍ନାଥ ଭଗବାନ ମନ୍ତ୍ର ଉଚ୍ଚାରଣ କଲେ। ଯେତେବେଳେ ମନ୍ତ୍ର ଉଚ୍ଚାରଣ କଲ, ତୁମେ ନିଜେ ରାନ୍ଧିକରି ଖାଇବାକେ ଦେଇଥିଲ। 12 ବର୍ଷ ପରେ ଆଗୋ କେଉଁ ଚଟିରେ ଗୋ ମାଇ ଭାତ ରାନ୍ଧିଥିଲ? ଆର୍ କେଉଁ ଚଟୁରେ ଗୋ ମାଇ ରାନ୍ଧିଥିଲ ଭାତ? ସେ ଚଟୁର ନାମ ମତେ କହିଦେବୁ ତ। ଏ ତୋର ହାତ କହିଥିଲୁ ଗୋ ବଳରାମ ଜଗନ୍ନାଥ। ସଖା, ଲକ୍ଷ୍ମୀ ଯେତେବେଳେ ରାନ୍ଧିକରି ଖାଇବାକେ ଦେଇଥିଲେ, ଯେନ୍ ଚଟୁରେ ରାନ୍ଧିଥିଲ, ସେ ଚଟୁର ନାଁ ମତେ କହେବ। ଆର୍ କାଣା? ସେ ଫୁଡୁ। କାଁ ଫୁଡୁ? କାଁ ଫୁଡୁ? ସେ ଫୁଡୁ ବି କହେବୁ। ଚଟୁର ଫୁଡୁ। ହଁ। କେନ୍ ଚଟୁରେ ଭାତ ରାନ୍ଧିଥିଲ ବୋଇଲେ ନି ହଏ। ହଁ। ସେ ଚଟୁରେ କେତେଟା ଫୁଡୁ ଥିଲା ଯେ ବି କହ। ହେନ୍ତା କା? ଆଗୋ ମୋର ଧନ। କହ, କହ। ଆର୍ ସେ ଚଟୁର ନାମ କହିଦେବ ଧନ, କହିଦେବ ଧନ, କହିଦେବ ଧନ। ଚଟୁର ନାଁ ଯଦି କହିଦେଲେ ତମକେ କେତେ ଜାଣିଛ? କାଁ କରବ? ଏ ତୁମର ଦୁଇଟା ଚିହ୍ନା ଦେମି ଏଥର ଗୋ। ମୁଇଁ ଚିହ୍ନା ଦୁଇଟା ଦେମି ବୋଲି ଯେ ମତେ କାଁ ହେଲା ହେନ୍ତା ବୁଲଛ ଗୋ? ଏ ତୁମର ଦୁଇ ଗାଲ ଚିହ୍ନା ଦେମି ଏଥର ଗୋ। ତୁମର ମା ବାପା ହେବେ ମୋର ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ। ଏ ତୁମର ମା ବାପା ହେବେ ମୋର ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ସଖା, ଆଗୋ ମୋର ମାଇ, 12 ବର୍ଷ ପରେ ଜଗନ୍ନାଥକେ ବଳରାମକେ ଯେନ୍ ଚଟୁରେ ରାନ୍ଧିକରି ଖାଇବାକେ ଦେଇଥିଲ, ସେ ଚଟୁର ନାଁ ମତେ ଟିକେ କହ। ଏ ପିଲା, ଇ କଥାବାର୍ତ୍ତା କରେ ତୁମର ଘରକେ ଫିରି ଯିବାର ଜବାବ କର। ଇ କଥା କର ଯେତେ ଜଲଦି ପାରୁଛ। କାଣା? ଏ ବାବୁ। କାଁ ହେଲା ଲୋ? କାଁ ବୋଇଲେ? ସେ ଜଗନ୍ନାଥ ଭଗବାନକୁ ଯେନ୍ ଖାଇବାକେ ଦେଇଥିଲ, ହଁ, ହଁ। କେନ୍ ଚଟୁରେ ତୁମେ ଅନ୍ନ ରାନ୍ଧିଥିଲ ଲୋ? କେନ୍ ଚଟୁରେ ପରସିଥିଲ? ଆମକୁ ପ୍ରଶ୍ନ କରୁଛ? ସତେ ଲୋ। ଛି। ଛି ଲୋ। ଇ ପିଲାକର ଦିହେ ଇଜ୍ଜତ ବୋଲି କାଣା ଅଛି ଲୋ? ପୁରୁଷତ୍ୱ ନାଇଁ। ଦେଖ ତ, ଆମକୁ ବି ପ୍ରଶ୍ନ କରୁଛନ୍ ଯେ ଲୋ। ଆମର ଘରକେ ଆସିଛ। ଆମକୁ ପ୍ରଶ୍ନ କରୁଛନ୍। ଆଗୋ ଟୁନୁ। ଠେଲାବାଲା। ମୋର ମାଇ ସେତେବେଲେ କେନ୍ତା କରୁଥିଲେ କହ ତ? ହଁ। ଆଙ୍ଗ୍ଠିକେ ନି ଫୁଟାବ ଗୋ। କାଁ ହେଲା ଯେ? ଯେନ୍ ମାଇକିନା ନିଜର ମୁନୁଷକେ ଆଙ୍ଗ୍ଠି ଫୁଟାସି ଆର୍ ମୋର ବୋଲସି ସେ ମାଇକିନା। ମା ଗୋ, ତମେ ଯାହା ପାରେ ତାହା କହୁଥିବ, ଆମେ ଆଙ୍ଗ୍ଠି ଟିକେ ଫୁଟେଇ ଦେଲେ କାଁ ହେଇଗଲା? ନବଧା ଭକ୍ତି ପଢିଛ? କାଣା କରମୁ ଆମେ ନବଧା ଭକ୍ତି ପଢଲେ? ଏ ବହୁ, ଆମେ ତ ସ୍ୱଭାବେ ସ୍ତ୍ରୀ ନାରୀ ଜାତୀୟ, ବେଦ ପୁରାଣ କେନେ ପଢମୁ ଗୋ ପିଲା? ତେଣୁ କରି କହିଛେ, ସ୍ୱଭାବେ ସ୍ତ୍ରୀ ନାରୀ ଜାତୀୟ, ବେଦ ପୁରାଣ ନ ପଢ। ସତେ ବୋଲୁଛି, ଦେଖ ତ। ଯଦି ପଢିବ ବେଦ ପୁଥି, ନିଶ୍ଚୟ ହେବ ସେ ଅସତୀ। କାଣା ସେଟା ଅସତୀ? କାଏଁ ଅସତୀ? ଏ ପିଲା, ଅସତୀ। ଅସତୀ। ବାବୁ ଗୋ, ଅସତୀର ଫୁଲ ଫର୍ମ ଜାନିଛ? ଟିକେ ଦେ ତ, କାଁ କହେତି? କାଁ କରି ଦେମୁ? ନା ହେଲା? ଆରେ ରୋହି ମାଛ ଜାଲ ବିଛିଥିଲି, ପଡ଼ିଲ ବୁଢ଼ା କଙ୍କଡ଼ା, ପଡ଼ିଲ ବୁଢ଼ା କଙ୍କଡ଼ା। ନାଇଁ କାଁ? ଏ ରୋହି ମାଛ ବୋଲି ଜାଲ ବିଞ୍ଛିଥିଲି, ପଡ଼ିଲ ବୁଢ଼ା କଙ୍କଡ଼ା, ପଡ଼ିଲ ବୁଢ଼ା କଙ୍କଡ଼ା। ଏ ତୁଳସୀ ଗଛ ବୋଲି ପାଣି ଦେଉଥିଲି, ତୁଳସୀ ଗଛ ବୋଲି ପାଣି ଦେଉଥିଲି, ହେଇଗଲ ଗଛ ଜଡ଼ା, ହେଇଗଲ ଗଛ ଜଡ଼ା। ମାଇ କାଁ ବୋଲଛନ୍ ଦେଖଲୁ? ରୁହି ମାଛ ବୋଲିକିରି ଜାଲ ବିଛିଥିଲେ ଯେ ବୁଢ଼ା କଙ୍କଡ଼ା ଲାଗଲା। ସେ ଜାଲ ହେ ନା ଲୋ। ଆର୍ ତୁଳସୀ ଗଛ ବୋଲି ପାନ୍ ଦଉଥିଲେ ଯେ ଜଡ଼ା ଗଛ ହେଲା। ହଗୋ, ଅଲଗା ଲୋକକେ ବି ମୋର ଘଏତା ବଲବାର୍ ଆସ ବଲବ କାଁ ବୋଲଛେ ତୁମେ? କାଁ ବୋଇଲ? ତୁମର ଆଁ କାହାକେ ଦେଇଛ ଗୋ? କାଁ ବୋଇଲେ? ଯେ ତୁମେ ତୁଳସୀ ପାନେ ଗଛେ ପାନ୍ ନି ଦେଇକରି ଜଡ଼ା ଗଛେ ପାନ୍ ଦଉଛ। ମୁଇଁ ଭଞ୍ଜା ବୋଲିକିରି ଭାବୁଥିଲି, କେନ୍ତା କଥା ମାନେ କହୁଛ ତମେ? ଇଥିର୍ ଲାଗି କହେସନ୍ ସ୍ୱଭାବେ ସ୍ତ୍ରୀ ନାରୀ ଜାତିର ବେଦ ପୁରାଣ ନ। ଓ, ଲୁକେ ତମକେ ଭଲ୍ ବୋଲୁଥିବେ କି ନି? ଯଦି ପଢିବ ବେଦ ପୁଥି ନିଶ୍ଚୟ ହେବ ସେ ଅସତୀ। ଅସତୀ ବୋଇଲେ କାଣା ସେଟା? ଟୁନୁ, ଅରେ ଅନ୍ୟ ପୁରୁଷେ ଦେବେ ମନ। ତୀରେ ସ୍ଥିର ନ ରହେ ତାର ମନ। ଆଗୋ, ନବଧା ଭକ୍ତି ପଢିଛ? କାଁ କରମୁ ଆମେ ନବଧା ଭକ୍ତି? ଆଗୋ ନବଧା ଭକ୍ତି ମଧ୍ୟେ ଗୋ, ଆର୍ ଗୋପୀ ଭକ୍ତି ଶ୍ରେଷ୍ଠ। ହେଇଥାଉ ନା। ଆଗୋ ଗୋପୀ ଭକ୍ତି କରିଥିଲେ ଗୋ ମାଇ ଯିବ ଗୋ ବୈକୁଣ୍ଠ। ନବଧା ଭକ୍ତି ମଧ୍ୟେ ଗୋପୀ ଭକ୍ତି ଶ୍ରେଷ୍ଠ। ହଁ। ସେ ଗୋପୀ ଭକ୍ତି କରିଥିଲେ ଯିବ ଗୋ ବୈକୁଣ୍ଠ। ହଁ। କୀର୍ତ୍ତନ ନାଚିଛ ଯେ ଜାନବ? କେନ୍ ନ ଜାନମୁ ଆମେ? ତୁମେ କାଣା ଜାନବ ଗୋ ମାଇ? କାଣା ଜାନମୁ ଆମେ? ଆଜିକାଲି ଯେନ୍ କୀର୍ତ୍ତନ ଟିକେ ମାଇକିନା ପ୍ରାଣୀ ନାଚୁଛ ଏ ତ? ହଏ। ନାଇଁ କହେନ। ମାନକେ ଛାଡ଼ି ଦେଉଛ। ମାଝି ପାଟି ପରେ କୀର୍ତ୍ତନ ନାଇଁ ନାଚବାର। ଆଗୋ ମାଇ। କାଁ ହେଲା? ସେଥିର୍ ଲାଗି ନବଧା ଭକ୍ତି ଲେଖିଛେ। କାଁ ବୋଲିଛେ? କୃଷ୍ଣକେ ଯେନ୍ତା ଭାବେ ଗୋପୀମାନେ ସ୍ନେହ ଭାବ ଦେଇଥିଲେ, ନିଜର ପତିକେ ବି ସେପରି ଭାବ ଦେବାର କଥା। ନିଜର ପତିକେ ଜାନିଛ କାଁ? ଆଗୋ ପତି ବିନା ନାହିଁ ଗତି ଗୋ, ପତି ବିନା ନାହିଁ ମୁକ୍ତି। ଆର୍ ପତି ସେବା କରିଥିଲେ ମାଇ ବୈକୁଣ୍ଠେ ବସତି। ନିଜର ପତି ଛୁଟା ହଉ, କୁହ୍ଲା ହଉ, କେପା ହଉ, କଣା ହଉ, ନିଜର ପତି ଯାହା ହେବାର ଯେ ଅଲଗା ଲୋକର ପତିକେ ମୋବାଇଲରେ ହେଲୋ ହେଲୋ କଲେ ତାହା ହେବା କାଁ ଗୋ? ହଁ, ନିଜର ପତି କାଣା ଗୁଟେ ଆନି ଦେବା, ଆନି ନାଇଁ ଦେଇ ପାରବାର, ବଡ଼ ବଡ଼ କଥା କହୁଛି। ଆଗୋ ମୋର୍ ମାଇ, ଆଗୋ ପତି ହିଁ ଦେବତା ମାଇ ଗୋ, ଆର ପତି ହିଁ ଈଶ୍ୱର। ଆଗୋ ପତି ସେବା କରିଥିଲେ ଗୋ ଯିବ ବୈକୁଣ୍ଠପୁର। ସଖା, ନିଜର ପତ୍ନୀର କର୍ତ୍ତବ୍ୟ, ପତି ସେବା ଯଦି କରବୁ, ତତେ ମନ୍ଦିର ଦର୍ଶନ ବି କରାନି ପଡ଼େ। କେନ୍ତା? ଆର୍ ନିଜର ପୁଅର କର୍ତ୍ତବ୍ୟ, ମା ବାପାର ସେବା ଯଦି କରବୁ, ମନ୍ଦିର ଦର୍ଶନ କରାନି ପଡ଼େ। ଆଗୋ ମୋର୍ ଧନ, ଆଗୋ ପତି ହିଁ ଦେବତା ମାଇ ଗୋ, ପତି ହିଁ ଈଶ୍ୱର। ପତି ସେବା କଲ ଯେ କେନ୍ତା ପାରେ କେ ଛୁଆଟେ ପାଇଲ। ଏ ମା, ହେ ଛୁଆକେ ଟିକେ ପିଏଇ ଦିଅ। ଭୁକ ହେଲାନ ଗୋ ମୋର୍। ଏ ଆଗୋ ପତି ସେବା କରିଥିଲେ ଗୋ ଜୀବ ବୈକୁଣ୍ଠପୁର। ହଏ ଗୋ। ଇ ତୁଲସୀ ଗଛକେ ଛାଡ଼ିକରି କୁଆ ବାବଲି ସେବା ନାଇଁ କରବ। କେନ୍ତା? କେଭେ ମୁକ୍ତି ନାଇଁ ପାଇପାର। ନିଜର ସ୍ୱାମୀର ପାଦେ ଯେତେ ସେବା କରିଥିବ, ବୈକୁଣ୍ଠକେ ଯିବ। ଏ ବାବୁ। ଆର୍ ଇ ମୋବାଇଲକେ ଯଦି ସେବା କଲ, ଜାନବ। ବାବୁ ଗୋ। ମୁଇଁ ଯେନ୍ କଥା କହିଛେଁ, ହେ କଥା କହ। ଏ ପିଲା, ଏନ୍ତା ମଦୁଆ ଘଇତା ଗୁଟେ କରବ ଯେ ଭାତ ଖୁରେ ବେଦେ ଉକଲେ ଦେଇଥିବା। ପଲ ପଲ ଖାଇବ। ସ୍ୱଭାବେ ସ୍ତ୍ରୀ ନାରୀ ଜାତିର ବେଦ ପୁରାଣ ନ ପଢ଼ନ୍ତି। ନାରୀମାନେ ନାଇଁ ପଢ଼ବାର ପୁରାଣ। ପଢ଼ଲେ କାଁ କାମ ଦେବା ଗୋ? ସେହି ମିଷ୍ଟି ଶିଶୁ କନ୍ୟାର ସର୍ବରିଷ୍ଟ ଖଣ୍ଡନ ହୋଇ ତାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ହେଉ ବୋଲ ଆନନ୍ଦେ କବା। ହରି ବୋଲ। ତାଙ୍କର ପାଠ ଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲ ଆନନ୍ଦେ କବା। ହରି ବୋଲ। ଆଉର ଏକ ବାର ବନିଲୁ। କଲିଲୋ। ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ, ହେନ୍ତା ଦେଖେଇ ହେଲା କଥା ନାଇଁ କହବ। ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ନାଇଁ ଦେଉଁ ତମକୁ ମନ, ନାଇଁ ଦେଖନ ସପନ। ନାଇଁ ଦେଉଁ ତମକୁ ମନ, ନାଇଁ ଦେଖନ ସପନ। ଆଗୋ, ଆମର ଭମର ଜାତ ଯେତେଟା ଫୁଲ ତୁଳିମୁ, ଫୁଲ ମୁକ୍ତି ହେସନ୍, ଜାନିଛ କି ନି ଜାନିଛ? ହେଥିର୍ ଲାଗି ପର ହାଣ୍ଡି ଚଟା ବୋଲସନ୍ ପିଲାମାନେ, ନାଇଁ କେଁ? ନା ଗୋ ମାମୁ, ଏ ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ନାଇଁ ଦେଉଁ ତମକୁ ମନ, ନାଇଁ ଦେଖନ ସପନ। ନାଇଁ ଦେଉଁ ତମକୁ ମନ, ନାଇଁ ଦେଖନ ସପନ। ତୁମର ପିଲା ଜାତି, ତୁମର ପିଲା ଜାତି ପରଜାପତି ଗୋ, ପଲ ପଲ ଗୋ କୁହାମା କନ। ତୁମର ପିଲା ଜାତି ପରଜାପତି, ପଲ ପଲ ଗୋ କୁହାମା କନ। ହେଥିର୍ ଲାଗି କହେସନ୍ କାଣା? କା କହେସନ୍? ଯିବେ କି ନାଇଁ ବୋଲୁଛନ୍, କାଣା କହିଦିଅ ତ। ଏ ପିଲା। ହଁ। ତୁମେ ଯିବ କି ନାଇଁ ଯେ ସତ୍ କହ। ଯେନ୍ କଥା କହିଛେ, କଥା କହ। କେନ୍ କଥା କହନ? ପତରା ବଜ। ଏ ବହୁ। କାଏଁ ହେଲା? ଇ ପିଲା ଫେର୍ କାଣା ପଚରେଇଛନ୍ କାଏଁ? ପଚରେଇଛନ୍ ଗୁଟେ କଥା। ହଏ। ଆରେ ପୂଜା କରି କରି ସାହା ହେଇଛନ୍ ମତେ ଦକ୍ଷିଣ କାଲି। ହଏ। ପୂଜା କରି କରି ସାହା ହେଇଛନ୍ ମତେ ଦକ୍ଷିଣ କାଲି। ମୋର୍ କଥା ଯଦି ନାଇଁ ମାନବ ଗୋ ମାମୁ, ଦୁହି ଜଣକେ ଆଜି ଦେମି ବଲି। ସତେ ଲୋ। ନାଇଁ କାଁ? ଏ ବନି, କହିଦେମା। ମୋର୍ ଧନ ମାଲିକ, ମୋର୍ ସୁନା ଚାଲି ଗୋ, ମୁଇଁ କହିଦେମି ତୁମର୍ କଥା। କେନ୍ତା କେଁ? ମୋର୍ ଧନ ମାଲିକ, ମୋର୍ ସୁନା ଚାଲି ଗୋ, ମୋର୍ ରାଜା ବାବୁ ଗୋ, ମୁଇଁ କହିଦେମି ତୁମର୍ କଥା, ମୁଇଁ କହିଦେମି ତୁମର୍ କଥା। ମୋର୍ ଧନ ମାଲିକ, ମୋର୍ ସୁନା ଚାଲି ଗୋ, ମୋର୍ ରାଜା ବାବୁ ଗୋ, ମୁଇଁ କହିଦେମି ତୁମର୍ କଥା, ମୁଇଁ କହିଦେମି ତୁମର୍ କଥା। ବନି। ଚାଣ୍ଡାଲୁଣୀ ଲୋ, ଏ ଚାଣ୍ଡାଲୁଣୀ ବୋଲି ମତେ ଦେଲ ଘୋଡ଼ାଇ। ଚାଣ୍ଡାଲୁଣୀ ବୋଲି ମତେ ଦେଲ ଘୋଡ଼ାଇ। ବାଲିବନ୍ଧ ଥାନେ ବାବୁ ରଖିଲି ଗୋ ମୁଇଁ। ବାଲିବନ୍ଧ ଥାନେ ମୁଇଁ ରଖିଲି ଗୋ ଯାଇ। 12 ବର୍ଷ ପରେ ମୋର ପାଖେ ମିଲିଲ, ମୋର ପାଖେ ମିଲିଲ ଗୋ। ବାବୁ ଗୋ, ମୋର ଧନ ମାଲି ଗୋ, ସୁନା ତାଲି ଗୋ, ମୋର ରାଜା ବାବୁ ଗୋ, ମୋର ସୁନା ତାଲି ଗୋ, ମୁଇଁ କହି ଦେମି ତମର କଥା, ମୁଇଁ କହି ଦେମି ତମର କଥା। ବାଲିବନ୍ଧ ଥାନେ ପହଞ୍ଚିଲ ଦୁଇ ଭାଇ। ବାଲିବନ୍ଧ ଥାନେ ପହଞ୍ଚିଲ ଦୁଇ ଭାଇ। ବାଲିବନ୍ଧ ଥାନେ ପହଞ୍ଚିଲ ଦୁଇ ଭାଇ। ବାବୁ କତଠୁରେ ଅନ୍ନ ପରସିଲି ମୁଁ, ପରସିଲି ମୁଁ ଗୋ। ବାବୁ ଗୋ। ଭାବୁକ ଚଟୁ, ଚଟୁ ନା ହେଲା ଭାବୁକ ଚଟୁ। ଯେତେବେଳେ ଫେରଲେ ଜଗନ୍ନାଥ ବଳରାମ, ଭାବୁକ ଚଟୁରେ ମୁଇଁ ଅନ୍ନ ପରସିଥିଲି। ଏ ବନି, ହି ମୋର ଧନ ମାଲି ଗୋ, ମୋର ରାଜା ବାବୁ ଗୋ, ମୋର ବାପ ଧନ ଗୋ, ମୁଇଁ କହିଦେଲି ତମର କଥା। ଧନ ମାଲି ଗୋ, ମୋର ବାପ ଧନ ଗୋ, କହିଦେଲି ତମର କଥା। ବାବୁ ଗୋ, ମୁଇଁ ଭାବୁକ ଚଟୁରେ ଯେତେବେଳେ 12 ବର୍ଷ ପରେ ମୋର ପାଖକେ ଫେରଲେ, ଭାବୁକ ନାମକ ଚଟୁରେ ମୁଇଁ ଅନ୍ନ ପରସିଥିଲି। ଇଟା କେନ୍ଥିରେ ଲେଖା ହେଇଛେ ବୋଲି ପିଲା କହେବେ କିନେ ବୋଲି ଡୋଗ ଡୋଗ ଦେଖୁଛେ। ହଇ, ଲକ୍ଷ୍ମୀ ସ୍ୱୟଂବରରେ ଲେଖା ଅଛି ଲେ ବନି। ହେନ୍ତା କେଁ? ହଁ ଗୋ। କାଏଁ ହେଲା? ଯେ ଖୋଲି ଦିଅ। କାଣା? ଆମେ ନାଇଁ ଖୁନୁ। ଏ ପିଲା। ହଁ। ଛୁଆମାନେ ବି ଦେଖିଲେ ନା। କାଁ ବୋଇଲେ, ଯିମୁ କି ନାଇଁ ଯିମୁ ବୋଲୁଛନ୍? ବିଲକୁଲ ନାଇଁ ଯିବ ବୋଲୁଛନ୍। ନାଇଁ ଯାମୁ। ନାଇଁ ଯାଅ? ସତେ ନାଇଁ ଯାଅ? ବିଲକୁଲ ନାଇଁ ଯାଅ। ହେଁ, ଯିବ ତ? ବିଲକୁଲ ନାଇଁ ଯାଏ। ଆଗୋ ମାମୁ, ବାବୁ ଘରକି ଧରିକିରି ପଲ ତ। ସତେ ନାଇଁ ଯାଅ? ଯିବ।